ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍ କେ। ଆଉ ଏଇଟା କିନି 28 ତାରିଖର ଭିଡିଓ ଏ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ଆଉ ଏଇଟା କିନି ମୁଇଁ ମାଖନ୍ ଶାଗ୍ ବାଛୁଛେଁ। ଆମର୍ ବାରି ତୁଲି ଆନିଥିଲି ମାଖନ୍ ପତର୍ ଦୁ, ଆଉ ଫୁଲ୍ ବି କେତନି କେତେ ଫୁଟିଥିଲା। ତ ଏଇଟା କିନି ମାଖନ୍ ଶାଗ୍ ରାନ୍ଧମି ଫୁଲ୍ ଦେଇକରି। ଆଉ ବର୍ଷା ମାସେ କିନି ବେଲ୍ ବୁଲା ଛିଟକିଥିସି ତ, ଆଉ କିରା ପତଙ୍ଗା ବି ଥିସନ୍, ତ ସବୁ ଆଡ଼କେ ଉଲ୍ଟି ପୁଲ୍ଟି କରି ଦେଖି ନଉଛେଁ ଆଉ ବାଛୁଛେଁ ମୁଇଁ ମାଖନ୍ ଶାଗ୍। ଆଉ ଆଜକା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି ମାଖନ୍ ଶାଗର ରେସିପି। ଆଉ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାନୁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ହେନ୍ତା ଥଣ୍ଡା ଜର୍ ଜୁରା ତ ହେନ୍ତା ସବୁ ଘରେ ହଉଛେ ନ। ଆଉ ମତେ ବି ଥଣ୍ଡା ଟିକେ ହେଇଛେ, ନୁହେଁ ଛାଡ଼ିତେନ୍। ଆଉ ଏଇଟା କିନି ମୁଇଁ ବାରି ଜଗେଇ ନେଇଥିଲି ବେଲେ ପୁରା ଲସ୍ ଲସ୍ ହେଇଯାଉଥିଲା, ପତର୍ ଫୁଲ୍ ଫୁଟିଥିଲା, ତ ନିଜର୍ ବାରି ଥିବା କେତେ ଘିନି କରି ଆନବ, ସେଥିର୍ଲାଗି ପତର୍ ଦୁଇଟା ଛିଡ଼େଇ ଆନଲି। ଆଉ ଏଇଟା ବାଛୁଛେଁ ମୁଇଁ, ଆଉ ଏଇଟା କିନି କାଟି କୁଟା ନେମି, ତାର୍ ପରେ ଆଉ ଏଇଟା ଶାଗ୍‌କେ କିନି ମୁଇଁ ଦୁଇ ତିନ୍ ପୁର୍ଟା ଧୁଇ ନେମି। ପୁରେ ଧୁଇନା ଆଉ ବେଲ୍ ବୁଲି ଥିସି କିନି, ଏଟା ଏନ୍ତା ସବୁ ସାଫ୍ କରିକରି ଧୁଇ ନେମି। ଆଉ ପାଏନ୍ ବର୍ଷିସି କିନି, ଏଟା ବର୍ଷା ମାସେ ବେଲ୍ ବି ଛିଟକି ଥିସି, ତ ଦୁଇ ତିନ୍ ପୁର୍ ଧୁଇ ନେଲେ ସାଫ୍ ହେଇଯାଏସି। ଆଉ ଧୁଇ ନେମି। ଆଉ ଏଇଟା କିନି ପାଏନ୍ ବି ଫୁଟି ଯାଇଥିଲା ନ, ବେଲେ ଏଇଟା ସେ ଧୁଇକରି ରଖିଥିଲି ଶାଗ୍, ଆଉ ଏଇଟା ସବୁ ଫଲ୍ ମୂଲ୍, ମାଖନ୍ ଆଉ ଜହ୍ନି ଏଇଟା ଦେଇ ନଉଛେଁ। ଆଉ ଗଞ୍ଜଥି ସିଝାଲେ ଭଲ୍ ହେସି। ଆଉ ଏଥି କରଡି ଟିକେ ବି ଦେମି। ଆଉ ଏଇଟା କିନି କରଡି ଏ, ନୂଆ କରଡି, ଏଟାକେ ବି ଟିକେ ଧୁଇ ନେମି ଆଉ ଗଞ୍ଜରେ ଦେମି। ଆଉ ସବୁକେ ସିଝେଇ ନେମି ଇହାଦେ ପହେଲା। ଆଜକା ମୁଇଁ ଆପଣମାନକର୍ ସାଙ୍ଗେ ସେୟାର୍ କରୁଛେଁ ମାଖନ୍ ଶାଗର ରେସିପି। ଆଉ ଏନ୍ତା ନ ମୁଇଁ ଯେନ୍ଟା ରାନ୍ଧସି ଆଉ ଯେନ୍ ଜିନିଷ୍ ମାନେ କରସି, ହେଟାକେ ହିଁ ଭିଡିଓ ବନାସି ନ। ଆର୍ ଏନ୍ତା କିନି ଖାପି ନେଲେ ଏଟା ସିଝବା। ଆର୍ ଟିକେ ସିଝଲେ ଯାଇ ଭଲ୍ ହେସି। ଆଉ ଏଟା କିନି ମୁଇଁ ଲେସୁନ୍ ଆଉ କଞ୍ଚା ମିର୍ଚା ଆଉ ଏଟା ଗୁରସ୍ ଟିକେ ଦେମି, ରଖିଛେଁ। ଲେସୁନ୍ କେ ଉଛଲେଇଛେଁ, ଶାଗ୍ ବି ସିଝି ଗଲାନ ଏଟା। ଆଉ ଗୁରସ୍ ଟିକେ ଦେଲେ କିନି ଭଲ୍ ଲାଗ୍ସି ମାଖନ୍ ଶାଗ୍ ଥି। ଆଉ ଏଟା ଶାଗ୍ ବି ସିଝି ଗଲାନ। ଆଉ ଏଟା କିନି ଶାଗ୍ ବି ସିଝି ଗଲାନ। କଢ଼େଇ ବସେଇଛେଁ, ଆର୍ ଶାଗ୍ କେ ପରଝି ନେମି। ଆଉ ଏଥିରେ ତେଲ୍ ଟିକେ ଦେଇନେମି ପହେଲା, ଟିକେ ଏନ୍ତା ତେଲ୍। ଆଉ ଏଟା କିନି ମୁଇଁ ସୁରଷୋକେ ଦେଇନେଲି, ଫୁଟିଗଲା, ତାର୍ ପରେ ଲେସୁନ୍ ଆଉ ମିର୍ଚାକେ ଦେଲି, ଆଉ ଏଟା ଭାଜି ବି ହେଇଗଲାନ। ଆଉ ଯେନ୍ ସିଝେଇ କରି ରଖିଥିଲି ଶାଗ୍ କେ ଏଟା ଦେଇନଉଛେଁ। ଆଉ ଇହାଦେ କିନି ନୂଆ କରଡି ବି ମିଲଲାନ ବେଲେ ଭଲ୍ ଲାଗ୍ସି ନୂଆ କରଡି। ଆଉ ମାଖନ୍ ଶାଗ୍ ଥି ଗୁରସ୍ ଟିକେ ଦେବ ବେଲେ ଯାଇକି ଭଲ୍ ଲାଗ୍ସି, ନାଇଁ ଦେଲେ ବି ହେସି। ବାକି ଯେନ୍ ମାନେ ଖାଉଛନ୍ ଗୁରସ୍ ଟିକେ ଦେଲେ ବହୁତ୍ ବଢ଼ିଆ ଲାଗ୍ସି, ଆଉ ତାର୍ ଅଲଗା ଟେଷ୍ଟ ବି ଆଏସି। ତ ତାର୍ ହିସାବେ ନୁନ୍ ଟିକେ ଇଟା ଦେଇନଉଛେଁ। ଯେନେ କହେସନ୍ କେଁ, ସୁଏଦ୍ ତୁନେ କାନୁନ୍, ନୁନ୍ ଟା ସବୁଥି ମେନ୍ ଏ ନ। ଆଉ ନୁନ୍ ଯଦି ଜହ ଲାଗିଯିବା ବେଲେ ଭଲ୍ ନାଇଁ ଲାଗେ, କମ୍ ଲାଗଲେ ବି ଭଲ୍ ନାଇଁ ଲାଗେ। ତ ତାର୍ ବତରେ ନୁନ୍ ଟା ଦେଲେ ଯାଏ ଯେନ୍ ଜିନିଷ୍ ଥି ବି ହଉ, ଯେନ୍ ତୁନ୍ ତରକାରୀ ହଉ କି ଶାଗ୍ ଡାଲ୍ ଜାଣା ବି ହଉ, ତାର୍ ହିସାବେ ନୁନ୍ ଯଦି ଟିକେ ଲାଗିଛେ ବେଲେ ଭଲ୍ ଲାଗ୍ସି। ଆଉ ଏଟା କିନି ମୁଇଁ ଗୁରସ୍ ଟିକେ ବି ଦେଇନଉଛେଁ। ଏଟା ଶାଗ୍ ବି ହେଇଯାଉଛେ ନ, ଆଉ ତା ଟିକେ ଏନ୍ତା କେଚି ନେଲେ ଲଦର୍ ବଦର୍ ହେବା, ଆଉ ବହୁତ୍ ବଢ଼ିଆ ଲାଗ୍ସି। ଆଉ ଏଟା ଆମର୍ ବାରିର୍ ଶାଗ୍ ଏ, ତୁଲି ଆନିଥିଲି। ଫୁଲ୍ ବି ଫୁଟିଥିଲା ଆଉ ଶାଗ୍ ବି ପତର୍ ତୁଲି ଆନିଥିଲି। ହେଇଗଲାନ। ଆଉ ଗୁରସ୍ ଟିକେ ଦେଲେ କିନି ବହୁତ୍ ବଢ଼ିଆ ଲାଗ୍ସି। ଆଉ ହେଟା ଶାଗ୍ ବି ହେଇଗଲାନ, ମାଖନ୍ ଶାଗ୍ ରେଡି। ବଢ଼ିଆ ଦିଶଛେ, ବଢ଼ିଆ ହେଇଛେ ବି। ଆଉ ଇଟା ତ ପାଏନ୍ ଲାଗି କାହିଁ ବାହାରି ବି ନାଇଁ ହଉଥେଁ। 3-4 ଦିନ୍ ପୁରା ଲଗାତାର୍ ଆମେ ଯେନ୍ ଦିନୁ ଧାନ୍ ଅଛରାନୁ ହେ ଦିନୁ ପାଏନ୍ ବର୍ଷିଛେ ଯେ ଏଜ୍ ଛାଡ଼ିଛେ। ତ ଇଟା ବେଲୁ ବେଲିର୍ ସମୟ, ଆମେ କ୍ରିଷ୍ଣା ସାଙ୍ଗେ ଯାଇଥିଲୁ ଖେତ୍କେ ଟିକେ। ଆଉ ପାଏନ୍ ତ ଡୁଲି ମାନଙ୍କୁ ଥିଲା ବେଲେ କିନି ମୁଇଁ ତ ଧାନ୍ କୁହି କୁହା ଯିବା କେଁ ବୋଲୁଥିଲି, ହେଲେ ଭଲ୍ ଆଁକରିଛେ। ଆଉ ବିହନ୍ ପାଚର୍ ଘିନିଥିବ, କୁହିଗଲେ ନକ୍ସାନି ଏ, ଚାଷୀକେ କେତେ କେତେ ଦୁଃଖ୍ ସହବାର୍କେ ପଡ଼୍ସି, କେଡ଼େ ତରସରେ ଯାକେ ଧାନ୍ ଚାରିଟା ହଉଛେ। ତ ମତେ ଚିନ୍ତା ଧରି ନେଇଥିଲା ନ ପାଏନ୍ ଲାଗି ବୋଲି। ଆଉ ବାକି ଭଲ୍ ଆଁକରିଛେ, ନାଇଁ କୁହି ଧାନ୍ ମାନେ, ଗଜା ମାନେ ବି ଦେଲାନ। ଏଟା କିନି ପାହାଡ଼େ, ଆମର୍ କପିଲଧାର୍ ବି ଦିଶୁଥିବା, ପାଖେ ଅଛେ ନ କିନି ଆମର୍ ଗାଁନୁ। ତ ଏଇଟା ଯାଇଥିଲୁ, ଏଟା ଟିକେ ସୁଟିଂ କରିଛେଁ ଆଉ କେତେ ସୁନ୍ଦର୍ ଦିଶଛେ। ଆଉ ପ୍ରକୃତିର ସୌନ୍ଦର୍ଯ୍ୟଟା ପୁରା ଅଲଗା ଏ, ବହୁତ୍ ବଢ଼ିଆ ଦିଶଛେ। ଦେଖୁନ୍, ପୁରା ବାଦଲିଆ ବାଦଲିଆ ପାଗ୍ କରିଥିଲା କିନି, ତ କେତେ ସୁନ୍ଦର୍ ଦିଶଛେ ପାହାଡ଼୍ ବି। ତ ଧାନ୍ ଏଇଟା କିନି ଇଟା ସବୁ ଆମର୍, ଇଟା କିନି ଆମେ ସୁଖା ବୁନିଥିଲୁ ଇ ଧାନ୍, ଆଉ ବଢ଼ିଆ ଆଁକରିଛେ ସବୁ ଇଟା ଇ ଡୁଲି ମାନେ। ସବୁ ବୁନଲା ଧାନ୍ ଏଇଟା, କେତେ ବଡ଼୍ ବଡ଼୍ ହେଇଗଲାନ। ଆଉ ଏଇଟା କିନି କଙ୍କଡ଼ୋ ମାନେ ଛୋଟ୍ ଛୋଟ୍ ଏଇଟା ଅଛେ ଏଇଟା। ଛୋଟ୍ ଛୋଟ୍ ଫୁଲ୍ ମାନେ ଫୁଟୁଛେ ଏଇଟା। ଇ ସବୁ ବୁନା ଧାନ୍ ମାନେ କେତେ ବଢ଼ିଆ ହେଇଛେ ଏଇଟା। ଆଗତୁରୁ ଏଇଟା ବୁନି ନେଇଥିଲୁ ବେଲେ ଏତେ ବଡ଼୍ ବଡ଼୍ ହେଇଗଲାନ, ବଢ଼ିଆ ହେଇଛେ। ଏନ୍ତା ଯଦି ସବୁକେ ବୁନିଥିତୁ ବେଲେ ବଢ଼ିଆ ହେଇଥିତା, ଆମେ ଭୁଲେ ଗଲୁ। ଆର୍ ଇଟା କିନି ଚହଲା ଗୁଟେ ଛୋଟ୍ଟେ ଏନ୍ତା ଚୁଆଁ ଲେଖେଁ, ପୁରା ପିକ୍ ପିକ୍ ପାଏନ୍ ଭରି ଗଲାନ ଇନୁ ବି। ଆଉ ଡୁଲି ମାନେ ପାଖେ ଲାଗିଛେ। ଆଉ ବହୁତ୍ ଟେ ପାଏନ୍ ବର୍ଷିଲା କିନି ତ ଇଟା ବି ପିକ୍ ହେଇଗଲାନ। ଆଉ ଇଟା କିନି ଆମର୍ ହେନୁ ଧାନ୍ କରିଛୁଁ ବେଲେ ଇଟା ବାହାର୍ ସାଇଡ୍ ଇନୁ କଙ୍କଡ଼ୋ ବୁଟା ମାନେ ଅଛେ, ତ ଇନୁ ବତରି ଥିଲା କଙ୍କଡ଼ୋ ତିନ୍ ଚାରିଟା, ବେଲେ ଇଟା ମୁଇଁ ତୁଲି ଆନୁଛେଁ। ଆଉ କିନି ବାହାର୍ ସାଇଡ୍ ନୁ ଅଛେ ବେଲେ ନେଇ ବି ଯାଏସନ୍। ଆଉ ଦେଖି ତ ନାଇଁ ହୁଏ ସବୁବେଲେ, ବେଲେ ଇଟା ଫଲିଥିଲା ବେଲେ ମୁଇଁ କିନି ଭିତରକେ ଯାଇକରି ଇଟା ତୁଲି ଆନୁଛେଁ। ତ ଆଜିର ଛୋଟିଆ ଭିଡିଓଟେ, ତ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଟେ କରୁନ୍, ଆର୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଟେ କରୁନ୍। ଟାଟା।